ନମସ୍କାର ବନ୍ଧୁମାନେ, ଆଜି ଆମେ ନେଇକରି ଆସିଛୁ ଫେର୍ ଗୋଟେ ଏନ୍ତା ମନ୍ଦିର ରହସ୍ୟ ବିଷୟରେ, ଯେନୁ କି ମା ଭଗବତୀଙ୍କର ସବୁନୁ ଭୟଙ୍କର ରୂପରେ ପୂଜା କରାଯାଏସି। ଇ ମନ୍ଦିରେ ମା ନିଜେ ତାଙ୍କର ମୁଡ଼କେ କାଟିକିରି ତାଙ୍କର ସହେଲୀମାନଙ୍କର ଭୋଗ ମେଟେଇଥିଲେ। ତ ବନ୍ଧୁମାନେ, ବିନା କିଛି ଡେରିରେ ଆମେ ଆରମ୍ଭ କର୍ମା ଆଜିର ଇ ଭିଡ଼ିଓ। ନମସ୍କାର ବନ୍ଧୁମାନେ, ସତ୍ୟ ଜ୍ଞାନ ଚ୍ୟାନେଲ ଆପଣମାନଙ୍କୁ ସ୍ୱାଗତ କରୁଛି। ମା ଛିନ୍ନାମସ୍ତାଙ୍କ ନାଁ ଆପଣମାନେ ବହୁତ କମ୍ ଶୁଣିଥିବେ। ବହୁତ କମ୍ ଲୋକ ଜାଣିଥିବେ ମା ଛିନ୍ନାମସ୍ତାଙ୍କର ବାବଦରେ। ମା ଛିନ୍ନାମସ୍ତାଙ୍କର ମନ୍ଦିର ଝାଡ଼ଖଣ୍ଡ ରାଜଧାନୀ ରାଞ୍ଚିରୁ 80 କିଲୋମିଟର ଦୂର ରାମଗଡ଼ ଜିଲ୍ଲାର ରାଜରପ୍ପା ଠାନେ ଅଛି। ଇ ମନ୍ଦିରର ଇତିହାସ 6000 ବର୍ଷ ପୁରୁଣା ଏ। ଇଟା କୁହାଯାଏସି କି ମାଙ୍କର ମନ୍ଦିର ମହାଭାରତ କାଲରୁ ବି ଆଉର ପୁରୁଣା ଏ ବୋଲି। ମା ଛିନ୍ନାମସ୍ତା ଦଶ ମହାବିଦ୍ୟା ମଧ୍ୟରୁ 5 ନମ୍ବର ମହାବିଦ୍ୟା ଅନ୍। ଇ ମନ୍ଦିରକେ ଦୁନିଆର 2 ନମ୍ବର ଶକ୍ତିପୀଠ ବୋଲି କୁହାଯାଏସି। ଇ ମନ୍ଦିର ଭୈରବୀ ଆଉ ଦାମୋଦର ନଦୀ ସଙ୍ଗମରେ ଅଛି। ଇଟା ସବୁନୁ ବଡ଼ ସିଦ୍ଧି ପୀଠ ବୋଲି ବି କୁହାଯାଏସି। ସ୍ୱୟଂ ବିଶ୍ୱକର୍ମା ତିଆରି କରିଥିଲେ ଇ ମନ୍ଦିରକେ। ମାଙ୍କ ରୂପ ଦେଖବା ଲାଗି ଅତି ଭୟଙ୍କର। ମାତାଙ୍କର ଗୁଟେ ହାତେ ଖଡ଼ଗ ଆଉ ଗୁଟେ ହାତେ ତାଙ୍କର ନିଜର ମୁଣ୍ଡ ଧରିଛନ୍। ମାଙ୍କର ବେକେ ସର୍ପମାଳା ଆଉ ମୁଣ୍ଡମାଳା ଅଛି ଆଉ ମାଙ୍କର ବେକୁ ତିନି ଧାର ରକ୍ତ ବହୁଛି। ଦୁଇ ଧାର ରକ୍ତ ତାଙ୍କର ସଖୀ ଡାକିନୀ ଆଉ ସାକିନୀ ମାନଙ୍କ ନିକି ଯାଉଛେ ବେଲେ ଆଉ ଗୋଟେ ଧାର ରକ୍ତ ମା ନିଜେ ପିଉଛନ୍। ମା ନଗ୍ନ ଅବସ୍ଥାରେ ଦିବ୍ୟ ରୂପେ ଅଛନ୍। ତାଙ୍କର ପାଦ ତଲେ ରତି ଆର୍ କାମଦେବ ଶୋଇବାର ଅବସ୍ଥାରେ ଅଛନ୍। ମା ଛିନ୍ନାମସ୍ତାଙ୍କର ଇ ରୂପେ ପଛେ ଗୋଟେ ପୌରାଣିକ କଥାଟି ଅଛି, ଯାର ଅନୁସାର ମା ଭବାନୀ ଦିନେ ମନ୍ଦାକିନୀ ନଦୀକେ ତାଙ୍କର ସଖୀ ଜୟା ଆର୍ ବିଜୟା ମାନଙ୍କର ସାଙ୍ଗେ ଗାଧି ଯାଇଥିଲେ। ଗାଧି ସାରିଲା ପରେ ସେ ଦୁହି ସଖୀଙ୍କୁ ବହୁତ ଭୋଗ ଲାଗଲା। ସେ ଦୁହି ସଖୀ ମାତାକେ ଖାଇବାରଟା ମାଗିଲେ। ମାତା କହିଲେ, ଟିକେ ଅଟକ ବୋଲିକିରି। ଇଥିର କାରଣରୁ ତାଙ୍କର ଶରୀର ମାନେ କଲା ପଡ଼ି ବସଲା। ଯେନ୍ତା କଲା ପଡ଼ି ବସଲା, ସେମାନେ କହିଲେ କି, ହେ ମା, ତମେ ଜଗତର ସମସ୍ତଙ୍କର ଭୋଗ ମେଟାସ। ମା, ଆମକୁ ବହୁତ ଭୋଗ କରୁଛି। ତାଙ୍କର ସଖୀମାନଙ୍କର ଏନ୍ତା ଅବସ୍ଥା ଦେଖିକିରି ମା ନିଜେ ତାଙ୍କର ମୁଣ୍ଡକେ କାଟିଦେଲେ। କୁହାଯାଏସି କି ମୁଣ୍ଡ କାଟି ସାରିଲା ପରେ ତାଙ୍କର ମୁଣ୍ଡ ଡେବ୍ରି ହାତେ ପଡ଼ଲା ଆଉ ବେକରୁ ତିନି ଧାର ରକ୍ତ ବାହାରିଲା। ମାଙ୍କର ବେକରୁ ବାହାରୁଥିବା ତିନି ଧାର ରକ୍ତନୁ ଦୁଇ ଧାର ରକ୍ତ ତାଙ୍କର ଦୁହି ସଖୀକେ ଦେଲେ ଆର୍ ଗୁଟେ ଧାର ରକ୍ତ ସେ ନିଜେ ପିଇଲେ। ସେ ଦିନୁ ମାଙ୍କର ରୂପକେ ଛିନ୍ନାମସ୍ତା ବୋଲି କୁହାଗଲା। ଇନୁ ଶ୍ରଦ୍ଧାଳୁମାନଙ୍କର ଭିଡ଼ ସବୁଦିନ ହେସି। ନବରାତ୍ର ସମୟରେ ଇନୁ ପ୍ରବଳ ଭିଡ଼ ହେସନ୍। ଛିନ୍ନାମସ୍ତାର ମନ୍ଦିରକେ ଛାଡ଼ିକିରି ଇନୁ ଆଉ ସାତଟା ମନ୍ଦିର ବି ଅଛି। ଇ ମନ୍ଦିର ମୁଖ୍ୟ ଦ୍ୱାର ପୂର୍ବମୁଖୀ ଅଛି। ମନ୍ଦିର ସାମ୍ନାରେ ବଲିର ସ୍ଥାନ ଅଛି। ବଲିର ସ୍ଥାନରେ ପ୍ରତିଦିନ 100ରୁ 200ଟା ଛେଲକେ ବଲି ଦିଆଯାଏସି। ସବୁନୁ ରୋଚକ କଥା ଇଟା ଏ କି ଯେନୁ ବଲି ଦିଆଯାଏସି, ସେନୁ ଗୁଟେ ବି ମାଛି ରକ୍ତ ଉପରେ ନାଇଁ ବସନ୍। ମା ଛିନ୍ନାମସ୍ତା ମନ୍ଦିରକେ ଯେନ୍ ବି ଭକ୍ତ ନିଜର ମନୋକାମନା ଲାଗି ଆଇଲେ, ମା ସେଟା ସିଓର ପୁରା କରସନ୍। ଇନୁ ପଥରମାନଙ୍କୁ ଛିଟ କପଡ଼ା ବାନ୍ଧିକରି ମନୋକାମନାକେ କହେସନ୍ ଆଉ ପୁରା ହେଇ ସାରିଲା ପରେ ସେ ପଥରକେ ପାନି ଭିତରେ ଉହୁଲେଇ ଦେସନ୍। ତାର ସାଙ୍ଗେ ସାଙ୍ଗେ ଇନୁ ଗୋଟେ ଚମତ୍କାରୀ କୁଣ୍ଡଟେ ଅଛି, ଯେନ୍ଟାକି ଭୈରବୀ ଆର୍ ଦାମୋଦର ସଙ୍ଗମର ମଝିରେ ଅଛି, ଯାହାକେ ପାପ ନାଶିନୀ କୁଣ୍ଡ କହେସନ୍। ମାନ୍ୟତା ଅଛି କି ଇ ପାପ ନାଶିନୀ କୁଣ୍ଡରେ ଯଦି ସ୍ନାନ କର୍ମା ବେଲେ ସବୁ ରୋଗର ଦମନ ହେଇଯାଏସି। ଇନୁ ମୁଣ୍ଡନ କୁଣ୍ଡ, ଯଜ୍ଞ କୁଣ୍ଡ, ବାୟୁ କୁଣ୍ଡ ଆଉ ଅଗ୍ନି କୁଣ୍ଡ ବି ଅଛି। ଇ କୁଣ୍ଡମାନଙ୍କୁ ପଞ୍ଚତତ୍ତ୍ୱର ପ୍ରତୀକ ମନାଯାଏସି। ମନ୍ଦିର ପାଖେ ଦାମୋଦର ନଦୀର ଦ୍ୱାରରେ ଗୋଟେ ସିଢ଼ିଟେ ଅଛି। ଇ ସିଢ଼ି ପଞ୍ଚଦଶକ ପୁରୁଣାର ବୋଲି କୁହାଯାଏସି, ଯେନୁ କି ସବୁଆଡ଼ୁ ଆସୁଥିବା ସାଧକମାନେ ତନ୍ତ୍ର ଆଉ ମନ୍ତ୍ର ସାଧନା କରସନ୍। ବନ୍ଧୁମାନେ, ଜୀବନରେ ଥରେ ହେଲେ ବି ଇ ମନ୍ଦିରକେ ଯିବାର ନାଇଁ ଭୁଲବେ। ତ ବନ୍ଧୁମାନେ, ଆପଣମାନଙ୍କୁ ଛିନ୍ନାମସ୍ତା ମାଙ୍କ ରହସ୍ୟ ବିଷୟରେ ଜାଣିକିରି କେନ୍ତା ଲାଗଲା? ଆଶା କରୁଛେ ଭଲ ଲାଗିଥିବା। ଏନ୍ତା ରୋଚକ କଥା, ରହସ୍ୟ ଆଉ ପୌରାଣିକ କଥା ଜାନବାର୍ ଲାଗି ଆମର ଚ୍ୟାନେଲ ସବସ୍କ୍ରାଇବ୍ କରୁନ୍। ଯଦି ଭିଡ଼ିଓ ଭଲ ଲାଗଲେ ଲାଇକ୍ କରୁନ୍ ଆଉ ଯଦି ଆପଣମାନଙ୍କର ପାଖେ ବି କୌଣସି ମନ୍ଦିର ଏନ୍ତା ରହସ୍ୟ ଅଛି ବେଲେ କମେଣ୍ଟରେ ଲେଖୁନ୍। ନମସ୍କାର, ଧନ୍ୟବାଦ।